ହେଲୋ, ଜୁହାର, ମୁଇଁ ହଉଛେଁ ପୂଜା, ମୁଇଁ ରହେସିଁ ଭୁବନେଶ୍ୱରରେ। କାଲି ଥିଲା ସଣ୍ଡେ, ଆମେ ଟିକେ ଯାଇଥିଲୁଁ ବାହାରକେ। ବୁଲାବୁଲି କଲା ପରେ ଯେତେଲେ ଭୋକ୍ କଲା, ପଲେଇ ଗଲୁଁ ଗୁଟେ ସୁନ୍ଦର କେଫେ ନିକେ। ଇ କେଫେଟା ବହୁତ ସୁନ୍ଦର ହେଇଥିଲା, ଦେଖବାକେ ବହୁତ ବଢ଼ିଆ ଲାଗୁଥିଲା। ବହୁତ ସୁନ୍ଦର ସୁନ୍ଦର ଡେକୋରେଟିଭ ଜିନିଷ ମାନେ ରଖା ହେଇଥିଲା। କାଣା ମଗାମୁ, କାଣା ମଗାମୁ ବୋଲି ବହୁତଟେ ଭାବଲା ପରେ ଆମେ ଫାଇନାଲି ଭାବଲୁ କି ଯେ ଟୁଡେ ସ୍ପେଶାଲରେ ଫିଶ୍ ଫିଙ୍ଗର ଥିଲା, ହେଟା ଟିକେ ମଗେଇଦେଲୁ। ଅର୍ଡର ଆଇଲା ଭିତରେ ଟିକେ ମା ଝି ମିଶିକିନା ଫଟୋ ଟିକେ, ଭିଡିଓ ଟିକେ ବନେଇଦେଲୁ। ଫଟୋ ଭିଡିଓ ଉଠେଇ ଉଠେଇ ଥକି ଗଲୁ ଆମେ ୱେଟ୍ କରି କରି। ବହୁତ ଜୋର ସେ ଭୋକ୍ କରୁଥିଲା, ବିଲକୁଲ ରହି ନାଇଁ ହଉଥାଇ, ଆଉ ୱେଟ୍ କରବାକେ ମନ୍ ହିଁ ନାଇଁ ହଉଥାଇ। ବାକି ମୋର୍ ଛୁଆକେ ଦେଖୁନ୍, କେତେ ଉସତ୍ ହଉଛେ ଫିଶ୍ ଫିଙ୍ଗର ଖାଇବାର୍ ଲାଗି, କାଁ ଲାଗି କି ତାର୍ ସେଟା ଫେଭରେଟ୍ ଆଏ। ହେନୁ ଫିଶ୍ ଫିଙ୍ଗର ତାପରେ ଟିକେ ଟିକେ ଖାଇଦେଲା ପରେ ଆମେ ପଲେଇ ଆଇଲୁ ରିଲାଏନ୍ସକେ। ରିଲାଏନ୍ସନୁ ଟିକେ ଘିନା ବିକା କରିକିନା ଆମେ ଘରକେ ପଲେଇ ଆଇଲୁ। ରହୁଛେଁ। ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ଜୟ ମା ସମଲେଇ।